ସ୍କୁଲ ତ ଆଉ ନି ଯିବାର୍, ଖାଲି ଫ୍ରି ଫାୟାର ଖେଲୁଛୁ। ଚାଲ୍ ଶଲା, ପଢ଼ବୁ ଚାଲ୍। ନାଇଁ, ମୁଇଁ ନି ପଢ଼େ ବାପା, ମୁଇଁ ନି ପଢ଼େ ଗୋ। ଯେନ୍ ହିସାବେ ଖରା ଯାଉଛେ, କାଣା ପାଠ୍ ପଢ଼ବ? ଛେଲ୍ ଛୁଲା ଘିନି ଦିଅ, ଚରେଇ ଯିମି। ଯଦି ତତେ ପାଠ୍ ସାଠ୍ ପଢ଼ବାର୍ ନି ନ, ବେଲେ ଯେନ୍ ପରୀକ୍ଷା ଲାଗି ଫିସ୍ ଦେଇଥିଲୁ, ହେଟାକେ ତମର୍ ମାଷ୍ଟର ନୁ ମାଗି ଆନବୁ ଯା। ତାର୍ ପରେ ହେ ପଇସାରେ ମୁଇଁ ତତେ ଛେଲ୍ ଗୁଟେ ଦୁଇଟା ଘିନି ଦେଲେ ଚରାବୁ ହେଟାକେ। ହଁ ବାପା, ଠିକ୍ ଅଛେ, ମୁଇଁ ମଝା ରାତି ଇହାଦେ ଯିମି ମାଷ୍ଟର ନିକେ ପଇସା ମାଗି। A few moments later. ଆଜ୍ଞା, ମୁଇଁ ଯେନ୍ ଏକ୍ଜାମ ଫିସ୍ ଦେଇଥିନି, ମତେ ହେ ପଇସା ଫିରେଇ ଦିଅ। ମୁଇଁ ଆଉ ସ୍କୁଲ ନି ଆସେନ। କାଁ ହେଲା? ଶଲା, ଯେନ୍ ହିସାବେ ଖରା ଯାଉଛେ ଯେ ଆର୍ କିଏ ପାଠ୍ ପଢ଼ି ଯିବା? ଖରା ଥି ଆ ଯାସ୍ କରବାରଟା ତମେ କାଣା ଜାନବ ହୋ ମାଷ୍ଟର? ଇଟା ଯେନ୍ ମୁଇଁ 2 କେଜି ହାଟ୍‌ଟେ ଧରିଛେଁ, ଇଟା ମୁଇଁ ସ୍କୁଲ ନୁ ଆସଲେ ଏଥି ଭାତ୍ ଖାଇ ନି ପାରେ। ଝୁ ମାରି ଲାଗ୍ସି ଇହାତେକା।